ନା ଗୋ ମାମୁଁ, ଘାତକୀ ଐରୀ ରିପୁ ଯେହ୍ନେ ଘାରି ଘନ ଘନ ନିଶ୍ୱାସ ଛାଡ଼ୁଛି। ଘାତକୀ ହେଲେ ଯେ ଶବର, ଶବରର ଐରୀ ହେଲେ ଯେ ମୁର୍ଗୁଣୀ, ମୁର୍ଗୁଣୀର ରିପୁ ହେଲା ଯେ ସିଂହ। ଏତେ ନିଶା ରାତି କିଏ ଗୁଟେ ଆସିଛନ୍, ଆଉ ଆମର୍ ବାର୍ ଦୁଆରେ ସିଂହ ବଲିଆ ସଁ ସଁ ଫଁ ଫଁ କରି କରି ଆବାଜ କରୁଛନ୍ ବୋଲଛେଁ। ଏ ମା, ସିଂହ କାହିଁ ଆବେ ଏତେ ରାତି? ସେଟା ଜଙ୍ଗଲର ଜନ୍ତୁ, ସେମାନେ ଜଙ୍ଗଲରେ ରହେବେ। ହଏ ଗୋ। ଏତେ ରାତି କାହିଁ ଆବେ? ଏତେ ନିଶା ରାତି କିଏ ଗୁଟେ ଆଇଛନ୍ ବୋଲୁଛେଁ। କମଳା କାନ୍ତ ବାହନ ବକ୍ଷଧାରୀ ହେଲେ ଜାଣ, ତାରାପତି ମସ୍ତକରେ ରହନ୍ତା। ବାରିଜ ଐରୀ ବୈରୀ କି ରିପୁ ଦ୍ୱିଜଟି ପାରୁସେ ରହନ୍ତା। ହେ ନଣନ୍ଦେ ଲୋ। ଏ ମତେ ରାଧା ରାଧା ବୋଲି ଡାକନ୍ତା। ନା ଗୋ ମାମୁଁ, କମଳାକାନ୍ତ ବାହନ ବକ୍ଷଧାରୀ ହେଲେ ଜାଣ, ତାରାପତି ମସ୍ତକରେ ରହନ୍ତା। କମଳା ହେଲେ ଯେ ଲକ୍ଷ୍ମୀ, ଲକ୍ଷ୍ମୀଙ୍କର କାନ୍ତ ହେଲେ ଯେ ବିଷ୍ଣୁ, ବିଷ୍ଣୁଙ୍କର ବାହନ ହେଲା ଯେ ଗରୁଡ଼, ଗରୁଡ଼ର ଭକ୍ଷ ହେଲା ଯେ ସର୍ପ, ସେହି ସର୍ପଧାରୀ ହେଲେ ଯେ ମହାଦେବ। ଯଦି ମହାଦେବ ଆସିଥାନ୍ତା, ତାଙ୍କର ଲଲାଟ ପଟଲେ ଅର୍ଦ୍ଧଚନ୍ଦ୍ର ବିରାଜମାନ କରିଥାନ୍ତା। ମା, ମହାଦେବ ବି ନାଇଁ ସିଏ। ମହାଦେବ ହେଲେ ଏତେ ରାତି କାହିଁ ଆଇବେ? ସେମାନେ ତ କୈଳାସ କନ୍ଦ ସେ ଜଗ ଧ୍ୟାନରେ ବସିଥିବେ ବାବା ଖାରଭୋର ମାଖିକିରି। ହଏ ଗୋ, ଏତେ ନିଶା ରାତି ଆମର ଘରକେ କିଏ ଗୁଟେ ଆଇଛନ୍ ବୋଲୁଛେଁ। ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ନଣନ୍ଦେ ଲୋ, ଏ ମତେ ରାଧା ରାଧା ବୋଲି ଡାକୁଛି। ମାମୁଁ, ସନକ ଜନକ ତିନି ଏକ ମୁଖ ଚାରି ବେଦ ତନୁ ଶୁଭୁଛି। ସନକର ଜନକ ହେଲେ ଯେ ବ୍ରହ୍ମା, ତିନି ଆର ଏକ ହେଲା ଯେ ଚାରି। ବ୍ରହ୍ମାଙ୍କର ଚାରିଟି ମୁଖ ଥାଏ, ସେ ଚାରି ମୁଖରୁ ଚାରି ବେଦ ଉଚ୍ଚାରଣ କଲା ପରି ଶୁଭୁଛି। ମା, ବ୍ରହ୍ମା ହେଲେ ଆମର ଘରକେ ଏତେ ନିଶା ରାତି କାହିଁ ଆସବେ? ଏ ମା, ଯଦି ବ୍ରହ୍ମା ହେଲେ ବୋଲେ ତାଙ୍କର ଚକ୍ର କିନ୍ଦ୍ରି ତାନ ଆର୍ ଶଙ୍ଖ ବାଜତାନ। ଏତେ ନିଶା ରାତି ଆମର ଘରକେ କିଏ ଗୁଟେ ଆସିଛନ୍ ବୋଲୁଛେଁ। ଇମା ରାଧିକା ବଇଲେ କାହିଁରି ଚୋର, ଆର୍ ପର ଘରେ ପଶୁ ନିଶା ରାତ୍ରର। ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ବିଡ଼ମ୍ବନ ବାକ୍ୟ କହୁ ତୁ କେତେ, ମରଣକୁ ଭୟ ନାଇଁ ତୋର ଚିତ୍ତେ, ପଲା ଯା ଭବନ। ଆର୍ ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ଇମା ଜାଣିଲେ ନଣନ୍ଦ ମୋର ଦେବେ ଅପବାଦ। ହେ ମୋର ନଣନ୍ଦ, ହେ ମୋର ତ ସଙ୍ଗତରେ ଛନ୍ତି ଶୋଇ। ସଖା, ମାଇ ଘରେ କାଣା ବୋଲଛନ୍? ରାତି ବେଲେ ଆଇଛୁ ଯେ ମାଇ ଘରେ ଭାବୁଥିବେ, କେନ ଚୋର ମାକଡ଼ ଆସିକିରି ଆମର ବାର ଦୁଆର ରଡ଼ୁଛନ୍ ବୋଲି ଭାବୁଛନ୍। ବାହାରକେ ଆତେ, ଦେଖ ଦେଖ କେ ଆଇକେ, ତାପରେ ଆମକୁ ଚୋର ମାକଡ଼ ବୋଲେ ହେତେ। ଶ୍ରୀକୃଷ୍ଣ ବୋଲନ୍ତି ଚୋର ନ ହୋଇ, ନନ୍ଦ ଯଶୋଦାଙ୍କ ତନୟ ମୁଇଁ। ଏ ନଣନ୍ଦକୁ ଭୟ ନ କର ମନେ, ଏ ନଣନ୍ଦକୁ ଭୟ ନ କର ମନେ, ନିଦ୍ରାଗାରୀ ଅଛି ତିନି ଭୁବନେ, ଗୋପନର ନାରୀ ଯେତେ। ଦୂତୀକୁ ଛାଡ଼ିଣ ସର୍ବେ ଅଚେତନ, ରାଧା ମାଇ ଗୋ ରାଧା ମାଇ, କୀଟ ପତଙ୍ଗ ସହିତେ ଗୋ ରାଧା ମାଇ। ମା, ଯଶୋଦା ମାତାର ପୁଅ ବୋଲୁଛନ୍। ସେ ବାବୁକେ ତ 2.5 ବରଷ ହଉଛେ। 2.5 ବର୍ଷିଆ ପିଲା ଏତେ ନିଶା ରାତି କାହିଁ ଆସବେ ଗୋ? ସେ ତ ତାକର ମାର କୁଲେ ଖେଲୁଥିବେ। ମା, ତମକୁ ବିଶ୍ୱାସ ଲାଗୁଛେ? ବିଲକୁଲ ନାଇଁ। ହେ ରାଧିକା ବୋଇଲେ କହୁ ତୁ ମିଛ, 2.5 ବରଷ ପୁଅ ଶ୍ରୀବତ୍ସ। ଏକାନ୍ତ ହୋଇ ସେ ଆସିବେ କାହିଁ? ଏକାନ୍ତ ହୋଇ ସେ ଆସିବେ କାହିଁ? ବିଶେଷ ରଜନୀ ଗୋଟିଏ ଅଛଇ, ଅଟୁ ଲମ୍ପଟ ପୁରୁଷ। ଆର୍ ପଲା ଯା ବହନ ଦଣ୍ଡେ ନ ରହିନ, ନିଲଜ ରେ ନିଲଜ। ଜୀବନରେ ଥିଲେ ଆସ ରେ ନିଲଜ। ସଖା, ମାଇ ଘରେ କାଁ ବୋଲଛନ୍ ଆମକୁ? ମୋର ଭଞ୍ଜାକେ 2.5 ବରଷ ହଉଛେ, କାହିଁ ଆଇବେ ଏତେ ରାତି, ତାକର ମାର କୁଲେ ଶୁଇଥିବେ ବୋଲଛନ୍। ମୋର ଭଞ୍ଜାକେ ତ 2.5 ବର୍ଷ ହଉଛେ। ଏତେ ରାତି କାହିଁ? ଏତ୍କି ରାତି ସେମାନେ କାହିଁ ଆସବେ? ୟା ଚିନ୍ତା କର, ମାର କୁଲେ ତ ଶୁଇଥିବେ ବୋଲୁଛନ୍। ବୋଲେ ଆମକୁ ମାଇ ଘରେ ଛୋଟ ଅଛନ୍ ତଲେ ବୋଲି ଭାବୁଛନ୍। ଆମର ଛୁଆ ଦିନର କରାମତି ନାଇଁ ଜାନବାର ତା। ଶ୍ରୀକୃଷ୍ଣ ବୋଲନ୍ତି ସାନ ବଇଲୁ, ତିନି ଦିନରେ ପୁତୁନା ମାଇଲୁ। ଶ୍ରୀକୃଷ୍ଣ ବୋଲନ୍ତି ସାନ ବଇଲୁ, ତିନି ଦିନରେ ପୁତୁନା ମାଇଲୁ। ଅନ୍ତରେ ଚକ୍ଷୁ ଗୋ କଲୁନି ଧନ, ଶକଟା ବାଜିଲା ତାର ଚରଣ ଗୋ, ବଳଭଦ୍ର ତାର ନାମ। ଆମ୍ଭେ ମନ କଲେ କହିପାରୁ ହେଲେ, ଆଗୋ ଆମ୍ଭେ ମନ କଲେ କହିପାରୁ ହେଲେ, ସଜନୀରେ ଆମ୍ଭେ ଆଦି ନାରାୟଣ ଗୋ, ଆମ୍ଭେ ଆଦି ନାରାୟଣ। ମାମୁଁ, ମା, 3 ଦିନେ ପୁତନାକେ ମାରିଛେଁ, ଷଣ୍ଢ ଶକଡ଼ା ମାରିଛେଁ ବୋଲୁଛନ୍। 2.5 ବର୍ଷିଆ ପିଲା ପୁତନାକେ କେନ୍ତା କରି ମାରଲେ? ପଚରେ ଦେଖମା। ଏ ମା, ପଚରେଇ ଦେଖ। ହେ କହ ପୁତନାର ପୂର୍ବ ଜନ୍ମ, କହ ପୁତନାର ପୂର୍ବ ଜନ୍ମ, ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। କହ ପୁତନାର ପୂର୍ବ ଜନ୍ମ, କହ ପୁତନାର ପୂର୍ବ ଜନ୍ମ, ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। ଇମା ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ଗୋ, ଥିଲା କାହାର କୁମାରୀ। ପୂର୍ବେ ସେ ପୁତନା ନାରୀ, ଥିଲା କାହାର କୁମାରୀ ମା, ଥିଲା କାହାର କୁମାରୀ। କାହିଁ ପାଇଁ ସ୍ତନେ ତାର ବିଷଟାକୁ ଥିଲା ଭରି ଗୋ, ବିଷଟାକୁ ଥିଲା ଭରି। ସେ ବିଷକୁ କରିଥିଲ ପାନ, ସେ ବିଷକୁ କରିଥିଲ ପାନ। ବାବୁ ଶ୍ୟାମ ଘନ ଗୋ ଶ୍ୟାମ ଘନ। ନା ଗୋ ମାମୁଁ, ପୁତନା ନାରୀ ପୂର୍ବ ଜନ୍ମରେ କାହାର ଝି ହେଇଥିଲା, ଆର୍ କାହାର ସାପରେ ସ୍ତନଟାର ବିଷ ଭରିଥିଲା ଯେ, ପଚରେ ଆସ ତ। ଓଏ! କାଁ ବୋଲଛନ୍ ମାଇ ଘରେ? ପୁତନା ନାରୀ ପୂର୍ବ ଜନ୍ମରେ କାହାର ଝିଅ ହେଇଥିଲା? ହଁ। ଆର୍ କାହାର ସାପରେ ତାକର ସ୍ତନରେ ବିଷ ରହିଥିଲା ବୋଲଛନ୍। ପୁତନା ପୂର୍ବ ଜନ୍ମରେ କାର ଝିଅ ହେଇଥିଲା? ଓଏ! ଆର୍ କାର ସାପର ପୁତନାର ସ୍ତନରେ ବିଷ ରହିଥିଲା? ବୋଲେ ଇଟା କଲେ ବିଶ୍ୱାସ କରବେ ତ? ଆଗୋ ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ପୁତନା ଅଟଇ ସ୍ୱର୍ଗ ବିଳାସିନୀ, ଚିତ୍ରାବତୀ ନାମ ଥିଲା। ମୋର ବିଶ୍ୱକର୍ମା ଅଟେ ଜ୍ୟେଷ୍ଠ ଭ୍ରାମା। ଆଗୋ ମୋର ବିଶ୍ୱକର୍ମା ଅଟେ ଯେ ସ୍ୱଭାବ ସଜନୀ ରେ। ଏ ଶୁଣ ମୋର ନବ ଛଇଲା ଗୋ, ଶୁଣ ମୋର ନବ ଛଇଲା। ଆଗୋ ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନେ ବନେ ବୁଲୁଥିଲା ବେଲେ, ଦିନେ ଚିତ୍ରାବତୀ ସଖୀଙ୍କ ମେଳେ ନନ୍ଦନେ ବନେ ବୁଲୁଥିଲା ବେଲେ, ନନ୍ଦିନୀ ଗାଈ ଦେଖିଲା ସଜନୀ ରେ। ଏ ବହୁ ଉପହାସ କଲା ଗୋ, ବହୁ ଉପହାସ କଲା। ଆଗୋ କ୍ରୋଧରେ ବାଟୁଳି ମାଇଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। କ୍ରୋଧରେ ବାଟୁଳି ମାଇଲା ପୁଣ, ଗାଈ ଛିରେ ଯାଇ ବାଜିଲା ତତ୍କ୍ଷଣ। ନନ୍ଦିନୀ ମୂର୍ଚ୍ଛା ହୋଇଲେ ସଜନୀ ରେ। ଉଠି କ୍ରୋଧେ ଶାପ ଦେଲେ ଗୋ, ଉଠି କ୍ରୋଧେ ଶାପ ଦେଲେ। ଆଗୋ ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତେ ମରିବୁ ତୁଇ। ଯେଉଁ ସ୍ତନ ଘାତ କଲୁ ରେ ତୁଇ, ସେଇ ସ୍ତନେ ଘାତେ ମରିବୁ ତୁଇ ଯେ। ଗାଈ ଦେଇଗଲେ ଶାପ, ତେଣୁ କରି ସ୍ତନେ ବିଷ ରହିଥିଲା। ଆଗୋ ତେଣୁ କରି ସ୍ତନେ ବିଷ ରହିଥିଲା। ଯାଇ ଦେଖ ହରିବଂଶ ରାଧା ମାଇ, ଯାଇ ଦେଖ ହରିବଂଶ, ଯାଇ ଦେଖ ହରିବଂଶ ରାଧା ମାଇ, ଯାଇ ଦେଖ ହରିବଂଶ। ସଖା, ଗାଈର ଶାପରୁ ପୁତୁନାର ସ୍ତନରେ ବିଷ ରହିଥିଲା। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କାଁ ଟିକେ ପଚରା ତ। ହେଲା। ନା ଗୋ ମାମୁଁ, ମା ଜାଣା ପଚରେଇ ଦେଲେ କହି ଦଉଛନ୍। ଏକଲାଟାର ଭେକଲା ଗୋ, ଆମ ନନୀକେ ନାଇଁ ଉଠାଲେ ନାଇଁ ହୁଏନ। ଇମା ପଲଙ୍କ ପରେ ରାଧା ଥିଲେ ଶୋଇ, ଆର ନଣନ୍ଦ ଭାଉଜ ଏକାନ୍ତ ହୋଇ। ମାଇ ମାଇ ଡାକ କନରେ ଶୁଣି, ମାଇ ମାଇ ଡାକ କନରେ ଶୁଣି, ଚମକି ଉଠିଲେ ଭାନୁ ଦହ୍ଲଣୀ ପଲଙ୍କ ପରେ ବସି। ଆର ଉଠଲୋ ନଣନ୍ଦ, କେତେ ଜାଗୁ ନିଦ, ନଣନ୍ଦ ମୋର ନଣନ୍ଦ। ଚୁର ଆସିଛି ବଇଲେ ଲୋ ନଣନ୍ଦ। ହେ ନନୀ, ହେ ଉଠ ତ ରେ। ନା ଗୋ ମାମୁଁ, ଇ ବହୁଟିରେ ତ ମା ଘରେ ଏତେ ଶୁଛେ, ଶାଶୁ ଘରକେ ଗଲେ କେତେ ଶୁଇବା ଗୋ? ତାର ଦିହେଁ ପେନ୍ ରୁକି ଦେବେ, ପେନ୍ ରୁକି ଦେବେ। ମା, ଦିହେଁ ପେନ୍ ନି ରୁକି ଦେବେ ଏଥି କେଁ? କେ କଲା ଚୋଡ଼ ମୋଡ଼େ କି। ଯତନ ନେଇ ପଚାରି ଆସ ତଳ। ସେ ପିଲାର ନାଁଟା କାଏଁ ନା କାଏଁ ନା, ସେ ପିଲାର ନାଁଟା କାଏଁ ନା କାଏଁ ନା। ଯତନ ନେଇ ପଚାରି ଆସ। ସେ ପିଲାର ନାଁଟା କାଏଁ ନା କାଏଁ ନା, ସେ ପିଲାର ନାଁଟା କାଏଁ ନା କାଏଁ ନା। ଯ କହେବ ସେ ପିଲାକେ ଫିରି ଯିବା ତାର ଘରକେ। ଜାନି ପାଇଲେ କଂସ ରଜା ବାନ୍ଧି ନେବା ତାର ପାଶକେ। ଯ କହେବ ସେ ପିଲାକେ ଫିରି ଯିବା ତାର ଘରକେ। ଜାନି ପାଇଲେ କଂସ ରଜା ବାନ୍ଧି ନେବା ତାର ପାଶକେ। ନାଇଁ ଗଲେ ଜେଲଖାନାରେ, ନାଇଁ ଗଲା ଦେବା ଜରିମାନାରେ। ସେ ପିଲାର ନାଁଟା କାଏଁ ନା କାଏଁ ନା, ସେ ପିଲାର ନାଁଟା କାଏଁ ନା କାଏଁ ନା? ଯତ ନନୀ ପଚାରି ଆସ ତ ଲୋ। ସେ ପିଲାର ନାଁଟା କାଏଁ ନା କାଏଁ ନା, ସେ ପିଲାର ନାଁଟା କାଏଁ ନା କାଏଁ ନା? ନା ଲୋ ନନୀ, ହେ ଉଠ ତ ରେ। ହଁ, କାଁ ହେଲା ଲୋ? ମା, କାଁ ଜନମ ହେଲେ, ହଁ, ତାର ନାହି ବି କଟା ହେସି। ସତ୍ କଥା ଲୋ। ହେ ନାହିର କଥା ଫେର ପଚରାମି। ଆଗୋ ଅଛେ ତ। ହେଲା ବୋଲୁଛନ୍। ହଁ। କଲା କାନୁ ମୋର ବାଙ୍କ ଚୁହୁଲିଆ। କଲା କାନୁ ମୋର ବାଙ୍କ ଚୁହୁଲିଆ। ଏହି କଥା ମତେ, ଏହି କଥା ମତେ ଦେବ ବୁଝାଇ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ। କେ ତୋହର ନାଭି କାଟିଲା, ତାହା ମତେ କହିବ ପିଲା ମା, ତାହା ମତେ କହିବ ଭୋଲା। ସେହି ନାଭି ଜାଣ ମୋର କିସ ହେଲା ପୁଣ ଗୋ, କିସ ହେଲା ପୁଣ? ମୂଷା ଦୁସାଙ୍କି ପା ଦେଲେଟି ଖାଇ ଗୋ। କଲା କାନୁ ମୋର ବାଙ୍କ ଚୁହୁଲିଆ ମା, କଲା କାନୁ ମୋର ମୁରଲୀ ଧରା। ନା ଲୋ ନନୀ, ହଁ। ଯେତେବେଲେ ବାବୁ ଜନ୍ମ ହେଲେ, ହଁ, ତାକର୍ ନାଭିକେ କିଏ କାଟିଥିଲା କହିଦେବେ। ହଁ। ଆର୍ ସେ ନାଭି କାଣା ହେଇଥିଲା? ହଁ। କେନ୍ କେ ଫିକି ଦେଇଥିଲେ, ହଁ, କେନ୍ କେନ୍ ମୂଷା ଦୁସାକେ ଲେକିରି ଖାଇ ଦେଇଥିଲା। ହଁ। ସେ ନାଭିଟା କାଣା ହେଇଥିଲା ଯେ? ହଁ। ପତ୍ରେ ଆସ ତ। ବାବୁ ଗୋ। କାଁ ହେଲା ଗୋ? ତମର ନାଭି ଯେନ୍ କାଟଲେ ଗୋ ମା, କେନ୍ କେ ଫିକି ଦେଇଥିଲେ, କି କେନ୍ ମୂଷା ଖେଲା, କି କେନ୍ ବିଲେଇ ଖେଲା, କାଣା ହେଲା ଯେ ଟିକେ କହ ତ। ବାବୁ, ଯେତେବେଲେ ତୁମେ ଜନ୍ମ ହେଲ, ତମର ନାହିକେ କାଟିଥିଲା, ଆର୍ ତୁମେ କାର କ୍ଷୀର ପହେଲା ପିଇଥିଲ, ଆର୍ ତୁମର ସେ ନାହି କାଣା ହେଇଥିଲା, କେନ୍ ବିଲେଇ ଖାଇଦେଲା କି ମୂଷା ବୋହି ନେଇଗଲା, କାଁ ବୋଲୁଛନ୍? ନାହି କାଟଲେ କାଁ କରସନ୍, ଖତ ଗଦା ଥି ନେଇକି। ନନୀ ଲୋ, କେନ୍ ପୁରାଣ ଥି ଅଛେ ଯେ ପୁରାଣରୁ ପ୍ରମାଣ ଦେବେ। ପୁରାଣ ବି ପ୍ରମାଣ ଦେବ ପରେ। କହିଦେ ମା, ମୋର୍ ନାହି କିଏ କାଟିଥିଲା ଯେ। ଆଗୋ ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସୁଗନ୍ଧା ସଖୀ ମୋ ନାଭି କାଟିଲେ, କପିଳା ଗାଈର କ୍ଷୀର ଖୁଆଇଲେ। ସାର ବିନୋଦରେ ନାଭି କଟା କଥା, ଆଗୋ ସାର ବିନୋଦରେ ନାଭି କଟା କଥା, ବେଦ ପ୍ରମାଣ ରହିଛି ରାଧା ମାଇ। ବେଦ ପ୍ରମାଣ ରହିଛି, ବେଦ ପ୍ରମାଣ ରହିଛି ରାଧା ମାଇ, ବେଦ ପ୍ରମାଣ ରହିଛି। ବାବୁ, ଯେତେବେଲେ ମୁଇଁ ଜନ୍ମ ହେଲି ରେ ବାବୁ, ସୁଗନ୍ଧା ସଖୀ ମୋର୍ ନାହିକେ ପହେଲା କାଟିଥିଲେ। ଯେତେବେଲେ ମୁଇଁ ଜନ୍ମ ହେଲି, ପହେଲା ମୋର୍ ମାର୍ କ୍ଷୀର୍ ମୁଇଁ ନାଇଁ ପିଇ। କାଟା ପିଇଥିଲ, ବାପାଟା? କାଁ ହେଲା? ବାପାଟା ପିଇଥିଲ? କପିଲା ଗାଈଟେ ଥିଲା ଆମର୍ ଘରେ, ସେ କପିଲାର୍ କ୍ଷୀର୍ ମତେ ପହେଲା ପିଏଇଥିଲେ। ମୁଇଁ ଯେ ଅମୁଲ ଉଲା ଗୁରସ୍ ପିଇଥିଲ କେଁ? ଆର୍ ତୁମର୍ ନାହି ଯେନ୍ କାଟଲେ, କେନ୍ ମୂଷା ଖାଇଦେଲା କି ବିଲେଇ ବୋହି ନେଇଗଲା ବୋଲୁଛନ୍। ନାହିଁ ଗଲା ସେ ନାହିଟା ବୋଲଛନ୍। ମୋର୍ ନାହିକେ ମୂଷା ନେ ଖାଇକେ ବିଲେଇ ଗୁଲେ ବୋହି ନେ ନେଇ। କାହିଁ ଗଲା ସେ? ମୋର୍ ନାହି ଗୁଟେ ଛୋଟ୍ ସର୍ପଟେ ହେଇଥିଲା। କ୍ୟା ସର୍ପ ହେଇଥିଲା ଯେ କହ। ତେଲି ସାପଟେ ହେଇଥିଲା। ଇଟା ସାର ବିନୋଦରେ ଅଛି, ଦେଖବ ବଲ। ହେଲା। ନାଲୋ ବହୁ। କୁହ। ଇହାଦେ ହେଲା। ନନିଲା। ହଁ। ହେଲା ବୋଲୁଛନ୍। ହଁ। ନାଇଁ, ନାଇଁ, କାଣା ହେଇଛେ ଯେ ହେଲା ବୋଲୁଛନ୍? କାଣା ହେଇଛେ? ନନି। ଓ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। କେତେ ଦିନେ ତୁମର ଏକୁସିଆ ହେଲା ମା, ଏକୁସିଆ ହେଲା। କହ ଗୋ କଲା କହ୍ନେଇ। ନଟ ନାଗର ଗୋ, ଶ୍ୟାମ ସୁନ୍ଦର ଗୋ, ମୁରଲୀଧର ଗୋ, ମୋର ସୁନା ନୀଳ ମାଧୋଇ। ନାଲୋ ନନି। ହଁ। ବାବୁ ଘରର ଯେତେବେଲେ ଏକସିଆ କରିଥିଲେ, ହଁ। କାଏଁ ଦିନେ ତାକର ଏକସିଆ ହେଇଥିଲା। ହଁ। ଆର୍ ସେଦିନ କେନ୍ ରାଶି କେନ୍ ନକ୍ଷତ୍ର ଲାଗିଥିଲା। ହଁ। ଆର୍ ତାକର ଏକୁସିଆଟା ହେଇଥିଲା। ହଁ। ଆର୍ ଏଟା କେନ୍ ପୁରାଣ ଥି ଅଛେ? ହଁ। ପଚରେଇ ଆସ ତ। ବାବୁ ଗୋ। କାଁ ହେଲା ଗୋ? ତୁମର ଏକସିଆଟା ଯେନ୍ ହେଇଥିଲା ଗୋ। ହଁ। କେନ୍ ଦିନେ ହେଇଥିଲା? କେନ୍ ରାଶି, କେନ୍ ନକ୍ଷତ୍ର ଲାଗିଥିଲା? ଆର୍ ସେ ଜାଗାନ କେନ୍ ପବନଟା ବହୁଥିଲା ଯେ କହ, ଏଟା କେନ୍ ପୁରାଣ ଥି ଅଛେ ଯେ କହ ତ। ଇଟା କହଲେ ଘରକେ ନେବ। ଆରେ ମାୟା ପୁଅ ଢୁଲିଆ କୁଲିଆ କଲେ କଥା ଖାଲି ଯେନ୍ଟା ପଚରା ହେଇଛେ କହ। ଆରେ ରାଣୀ ବାଣୀ ଛାଡ଼ରି। ଓଏ। ବାବୁ, ତମେ ଯେତେବେଲେ ଜନ୍ମ ହେଲ, କାଁ ମାସେ ତୁମର ଏକସିଆ କରିଥିଲେ, କେନ୍ ରାଶି ନକ୍ଷତ୍ର ଲାଗିଥିଲା, କାଁ ପବନ ବହୁଥିଲା ବୋଲୁଛନ୍। ଆଗୋ ଭାଦ୍ରବ ଶୁକ୍ଳ ଦ୍ୱାଦଶୀ ବୁଧବାରେ ଗୋ, ସଦ୍ବିଚ୍ଛା ବୃଷ ଥିଲା ସେ ଦିନରେ, ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ବାଇବ୍ୟ ନାମ ଅଟଇ କରଣ, ସେଦିନ ଏକସିଆ ହୋଇଥିଲା ଜାଣ। ସଜନୀରେ ହରିବଂଶରେ ପ୍ରମାଣ ଗୋ, ହରିବଂଶରେ ପ୍ରମାଣ। ବାବୁ, ଭାଦ୍ରବ ଶୁକ୍ଳ ଦ୍ୱାଦଶୀ ବୁଧବାର ଦିନ ମୋର ଏକସିଆ କରିଥିଲି। ସଦ୍ବିଚ୍ଛା ବୃଷ ରାଶି ଲାଗିଥିଲା, ବାଇବ୍ୟ ବୋଲି ପବନ ବହୁଥିଲା। ସେ ଟାଇମରେ ମୋର ଏକସିଆ କରିଥିଲେ। ଇଟା ହରିବଂଶରେ ପ୍ରମାଣ ଅଛେ। ହେଲା କେ ପଚରା ତ। ହ୍ୟାଲୋ ବହୁ। ବା। ଇହାଦେ ହେଲା। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜମୋହନ, ନଟବର ବ୍ରଜମୋହନ। କହ ଗୋ ବାବୁ କହ ଗୋ, କହ ଗୋ ବାବୁ କହ ଗୋ। ନଟବର ବ୍ରଜମୋହନ, ହେ ନଟବର ବ୍ରଜମୋହନ। କେତେ ଦିନେ କାନପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ କାନପୁଡ଼ା ହେଲା, କହିଦେବ ଖୁଲା ଖୁଲା ମା, କହିଦେବ ଖୁଲା ଖୁଲା। କେତେ ଦିନେ ଚାଲିଥିଲ, କେତେ ଦିନେ ଚାଲିଥିଲ ବ୍ରଜମୋହନ ଗୋ। କହ ଗୋ ମୋର ମଧୁସୂଦନ, ହାୟ ନଟବର ବ୍ରଜମୋହନ। ବାବୁ ଘରର କାନ କେତେ ଦିନ ଫୁଡ଼ା ହେଇଥିଲା ଯେ କହିଦେବେ। ହଁ। ଆର୍ କୃଷ୍ଣ ଅବତାର ବାବୁ ଗୋପୁରେ କେତେ ଦିନ ଚାଲି ଶିଖିଥିଲେ ଯେ କହିଦେବେ। ହଏଲ। ପଚରେ ଆସ ତାର ଏଟା କେନ୍ ପୁରାଣ ଥି ଅଛେ। ବାବୁ ଗୋ। କାଁ ହେଲା ଗୋ? ତୁମର କେତେ ଦିନେ କାନ ଫୁଡ଼ା ହେଇଥିଲା ଯେ କହେବ, ଆର୍ ଗୋପପୁରେ ତୁମେ କେତେ ଦିନେ ଚାଲି ଶିଖିଥିଲ ଯେ କହେବ, ଓଟା କେନ୍ ପୁରାଣ ଥି ଅଛେ ଯେ କହ ତ। ବାବୁ। ହେଟା ଆମର ମା ବୁଆକେ ପଚରାତ ବୋଲେ ସିନା କହି ପାରତେ, ଆମେ ତ ଛୋଟ ଛୋଟ ଦିନର କଥା ପଚରୁଛୁଁ। କହି ପାରମୁ ହେଲେ। କେତେ ଦିନେ ତୁମର କାନ ଫୁଡ଼େଇଥିଲେ, ଆର୍ ତୁମେ କେତେ ଦିନେ ଗୋପୁରେ ଚାଲି ଶିଖିଥିଲ ବୋଲୁଛନ୍। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଆଗୋ ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। କେତେ ଦିନେ ତୁମର କାନ ଫୁଡ଼େଇଥିଲେ ବୋଲୁଥିଲେ। ଆଗୋ ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଲା ଜାନି କରି ରଖିଲେ ଲଗନ। ସମ୍ପୂର୍ଣ୍ଣ 1.5 ମାସେ ଫୁଡ଼ାଇଲେ କାନ, ଶୁଭ ବେଲା ଜାନି କରି ରଖିଲେ ଲଗନ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ହରିବଂଶ ଦ୍ୱିତୀୟ ଖଣ୍ଡେ ଅଛଇ ପ୍ରମାଣ। ମାଇ ଗୋ ମାଇ, ତୋର ଠାନେ ରସି ଗଲିନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ରାଧିକା ରାଧିକା ବୋଲି ଯାଉ ଜୀବନ। ଏ ମାଇ ଗୋ ମାଇ, ତୋର ଠାନେ ମୁଇଁ ରସି ଗଲିନ। ବାବୁ, ଗୋପରେ ଚାଲି କେତେ ଦିନ ଶିଖିଥିଲ ବୋଲୁଥିଲେ? ଆଗୋ 40 ଦିନରେ ମାଇ, ଏ ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ, କହିଲି ବୁଝାଇ। 40 ଦିନରେ ମାଇ, ଚାଲି ଗୋ ଶିଖିଲି। ଯାହା ପଚାରିଲ ମାଇ, କହିଲି ବୁଝାଇ। ବାବୁ, 1.5 ମାସେ ମୋର୍ କାନ୍‌କେ ଫୁଣେଇଥିଲେ, 45 ଦିନେ ମୋର୍ କାନ୍‌କେ ଫୁଣେଇଥିଲେ, ଆର୍ 40 ଦିନେ ମୁଇଁ ଗୋପରେ ଚାଲି ଶିଖିଥିଲି। ହେଲା କେ ପଚରା ତ? ନାଲ ବହୁ। ଓ। ହେଲା। ନନିଲା। ହଁ। ହି ନନ୍ଦର ବଲା ଚିକନ କଲା। ହି ନନ୍ଦର ବଲା ଚିକନ କଲା। ମିଛେ ମିଛେ ହେସ ବାଇ କାଲିଆ ହୋ, ମିଛେ ମିଛେ ହେସ ବାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମେ ଭଜା ମାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର ବଲି ମୁଇଁ ମାଇ। ନନ୍ଦର ବଲା ଚିକନ କଲା, ନନ୍ଦର ବଲା ଚିକନ କଲା, ମିଛେ ମିଛେ ହେସ ବାଇ କାଲିଆ ହୋ, ମିଛେ ମିଛେ ହେସ ବାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମେ ଭଜା ମୁଇଁ ମାଇ। ମାଏଁ ଦାଏଁ ନାଇଁ ଜାନ କେନ୍ତା ତମର ପରେ ମୁଇଁ ମାଇ। ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ହେ ଗୋପପୁରେ କେତେ ବର୍ଷ ରହିଥିଲ ହରି, ମଥୁରା କଟକେ କେତେ ବର୍ଷ ଥିଲ ହରି ହୋ, ବର୍ଷ ଥିଲ ହରି। ଦ୍ୱାରିକା ନଗରେ କେତେ, ଦ୍ୱାରିକା ନଗରେ କେତେ ବର୍ଷ ଥିଲ ରହି, ଓ କାଲିଆ ବର୍ଷ ଥିଲ ରହି। ମାଏ ଦାଏ ନାଇଁ ଜାନ କେନ୍ତା ତମେ ଭଞ୍ଜା ମୁନି ମାଇ। ମାଏ ଦାଏ ନାଇଁ ଜାନ କେନ୍ତା ତମର ପରେ ମୁନି ମାଇ। ନା ଲୋ ନାନୀ, ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଏ। ମଥୁରାନେ କେତେ ବର୍ଷ ରହିଥିଲେ? ହଁ। ଏବଂ ଦ୍ୱାରିକାନେ କେତେ ବର୍ଷ ରହିଥିଲେ? ହଁ। ଏ ମର୍ତ୍ତ ମଣ୍ଡଳେ ତମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। ଏ ମର୍ତ୍ତ ମଣ୍ଡଳେ ତମର ଖେଳା ଲୀଳା କେତେ? ଗୋଟି ଗୋଟି କରି ସୁନା କହିଦେବ ମତେ ଗୋ, କହିଦେବ ମତେ। କହ ଗୋ ମୋର ଦାମୋଦର, କହ ଗୋ ମୋର ଦାମୋଦର, ମୋର ସୁନା ନୀଳ ମାଧଇ, କାଲିଆ ହୋ ମୋର ସୁନା ନୀଳ ମାଧଇ। ମାଏ ଦାହେ ନାଇଁ ଜାନ କେନ୍ତା ତମେ ଭଜା ମୁନି ମାଇ। ମାଏ ଦାହେ ନାଇଁ ଜାନ କେନ୍ତା ତମର ପରେ ମୁନି ମାଇ। ନା ଲୋ ନନୀ। ବାବୁ ଗୋପପୁରେ କେତେ ବର୍ଷ ରହିଥିଲେ? ହଁ। ମୁଇଁ ଦ୍ୱାରିକାନ କେତେ ବର୍ଷ ରହିଥିଲେ? ହଁ। ମଥୁରାନ କେତେ ବର୍ଷ ରହିଥିଲେ? ହଁ। ଏଇ ମର୍ତ୍ତ ମଣ୍ଡଳରେ ବାବୁ ଟୋଟାଲ କେତେ ବର୍ଷ ଖେଳା ଲୀଳା କରିଥିଲେ? ହଁ। ଟିକେ ପଚରି ଆସ ତ, ଏଇଟା କେନ୍ ପୁରାଣଥି ଅଛି ଯେ? ବାବୁ ଗୋ। କାଁ ହେଲା ଗୋ? ତୁମେ ଗୋପୁରେ କେତେ ବର୍ଷ ରହିଥିଲ ଏବଂ ମଥୁରାନ କେତେ ବର୍ଷ ରହିଥିଲ, ଦ୍ୱାରିକାନ କେତେ ବର୍ଷ ରହିଥିଲ, ଏହି ମର୍ତ୍ତ ମଣ୍ଡଳରେ ତୁମେ କେତେ ଦିନ ଖେଳା ଲୀଳା କରିଥିଲ ଟିକେ କହ ତ, ଆର୍ କେନ୍ ପୁରାଣଥି ଅଛେ ଯେ ବି କହେବ। ଇଟା କହଲେ ଘରକେ ନେବ। କହ ରେ। ବାବୁ। ମୁହାଁ। ଗୋପୁରେ କେତେ ବର୍ଷ ତୁମେ ଖେଳା ଲୀଳା କରିଥିଲ? ମଥୁରାରେ କେତେ ବର୍ଷ ଖେଳା ଲୀଳା କରିଥିଲ? ଆର୍ ଦ୍ୱାରିକାରେ କେତେ ବର୍ଷ ଖେଳା ଲୀଳା କରିଥିଲ? ଏହି ମର୍ତ୍ତ୍ୟମଣ୍ଡଳେ ତୁମେ କେତେ ଦିନ ଖେଳା ଲୀଳା କରିଥିଲ ବୋଲୁଛନ୍? ଆଗୋ ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ଗୋପପୁରେ ରହିଥିଲି ଅଷ୍ଟ ଯେ ବରଷ। କଂସ ମାରି ମଥୁରାରେ ରହିଲି 2 ବର୍ଷ। ସଖା, ଗୋପୁରେ ମୁଇଁ 8 ବର୍ଷ ଖେଲା ଲୀଲା କରିଥିନି। କଂସ ମାରି ମଥୁରାରେ ଥିନି 2 ବର୍ଷ। 8 ଆର୍ 2 କେତେ ବର୍ଷ ହେଲା ରେ ବାବୁ? ଆଗୋ 10 ବର୍ଷ କଟିଯିବ ଗୋପ ମଧୁପୁର। 115 ରହିଲି ଦ୍ୱାରିକା ନଗର। ଗୋପପୁରେ ଥିଲି ମୁଇଁ 8 ବର୍ଷ, କଂସ ମାରି ମଥୁରାରେ ଥିଲି 2 ବର୍ଷ, 8 ଆର୍ 2 ହେଲା 10 ବର୍ଷ, ଦ୍ୱାରିକାରେ 115 ବର୍ଷ ଥିଲି। 115 ଆର୍ ସେ 10 କେତେ ବର୍ଷ ହେଲା ରେ ବାବୁ? 125 ବର୍ଷ ମୋର ଆୟୁଷ ଥିଲା। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। 125 ବର୍ଷ ପରେ ତାକର ଆୟୁଷଟା ଥିଲା ଲୋ। ନା ଲୋ ନନୀ। 125 ବର୍ଷ ମୋର ଆୟୁଷ ଥିଲା ବୋଲଛେ। ହଁ। 125 ବର୍ଷ ପରେ କାଣା ହେଲା? ତାର ପରେ କାଣା ହେଲା ଯେ କହ। 125 ବର୍ଷ ପରେ କାଣା ହେଲା? ହଁ। ବାବୁ, ମର୍ତ୍ତ୍ୟ ମଣ୍ଡଳେ ଦେହ ବହି, ଦେବତା ହେଲେ ବି ମରଇ। ସେନୁ ବାବୁ ମରିଗଲା। ଏଇ ମର୍ତ୍ତ୍ୟ ମଣ୍ଡଳେ ଯେ ଜନ୍ମ ହେଲେ, ତାର ସୁନିଶ୍ଚିତ ମୃତ୍ୟୁ ଗଲେ ହେଲେ, ସେନେ ମୁଇଁ ମୃତ୍ୟୁ, ମୁଇଁ ମରିଗଲି। ସେନେ ମରିଗଲ। ନା ଲୋ ବହୁ। ଏ 125 ବର୍ଷ ପରେ ବାବୁ ମରିଗଲେ ଲୋ। ମା, ବୋଇଲେ 125 ବର୍ଷ ପରେ ବାବୁ ମରିଗଲେ। ହଏ। ମାନେ ଦେହ ତ୍ୟାଗ କରିଦେଲେ। ହଏ ଲୋ। ନନୀ, ଆଗୋ ଯେତେବେଲେ ଦେହ ତ୍ୟାଗ ତମେ କଲ ନାରାୟଣ। ଆରେ କେଉଁ କେଉଁ ମାନେ ତୋତେ ବୋହି ନେଲେ ଜାଣ। ଆରେ ଆବର କଥା ମତେ ତୁମେ କହ ଚକାଡୋଳା। ଆରେ ସେହି ପିଣ୍ଡ କେତେ ଦିନେ ପୋଡ଼ି ରହିଥିଲା? ନା ଲୋ ନନୀ, ହଁ। 125 ବର୍ଷ ପରେ ବାବୁ ଯେତେବେଲେ ମରିଗଲେ, ହଁ। କେନ୍ତା ହେଇକରି ମଲେ? ହଏ। ଉଚକି ହେଇକରି ମଲେ, ହଁ। କି ବିଷ ଖାଇକରି ମଲେ, ହଏ। କି ଝୁଟେ ହେଇକରି ମଲେ? ହଏ ଲୋ। ବାବୁ କେନ୍ତା ହେଇକରି ମଲେ? ହଁ। ଯେତେବେଲେ ମରିଗଲେ, ହଁ। ତାହାକୁ କାନ୍ଥି ବୋହି କରି ନେଇଥିଲେ? ହଏ। ନନୀ, କେତେ ଜଣ ବୋହି କରି ନେଇଥିଲେ? କାଁ କାଠେ ପୁଡ଼େଇଥିଲେ? ନନୀ ଲୋ, ସେ ପିଣ୍ଡ ପୁଡ଼ଲା କି ନାଇଁ ପୁଡ଼ଲା? ହଁ। କେତେ ଦିନ ପୁଡ଼ିଥିଲା? ହଏ। ମୁଖାଗ୍ନି କେ ଦେଇଥିଲା? ହଁ। ପଚରେ ଆସ ତ, ଇଟା କେନ୍ ପୁରାଣ ଥି ଅଛେ ଯେ? ବାବୁ ଗୋ। କାଁ ହେଲା? ତମେ ମରିଗଲ ବେଲକେ ଗୋ, ହଁ। କିଏ କିଏ ବୋହି କରି ନେଇଥିଲେ, କାଁଥି ବୋହି କରି ନେଇଥିଲେ, କେଁ କାଠେ ପିଣ୍ଡଟାକେ ପୁଡ଼େଇଥିଲେ, ପିଣ୍ଡ ପୁଡ଼ଲା କି ନାଇଁ ଯେ ସବୁ କହ, କେନ୍ ପୁରାଣ ଥି ଅଛେ ଯେ କହ। କଥା ଶୁଣୁଛୁ, କଥା ଶୁଣୁଛୁ କେଁ? ଜଣେ ମରିଗଲେ, ସେତାଇ କାଁ କଟେ ନେଇଥିଲେ? କାଁ କାଠେ ପୁଡ଼ାଲେ, ସେ ଜାନଲେ ତ ତାର ମୃତ୍ୟୁ ନାଇଁ ହେତା। ତାର ମୃତ୍ୟୁ ହେତା କେଁ? ଆଗୋ, ତମେ ତ କୃଷ୍ଣ ଭଗବାନ, ତମକେ କହବାର୍ କେ ପଡ଼ବା କହ, ଯଦି ନାଇଁ ବୋଲେ ମଲା ଲୋକ ସର ପାଉଥିଲେ ତ ଶରୀର ତାର ମୃତ୍ୟୁ ଆର୍ କେତେବେଲେ ହେଲା? ତମେ ଯଦି ନାଇଁ ଜାନି କାହିଁ ଆଇଛନ୍ କେ, ଜାନିଛ ତ କହ, ନହେଲେ ଚୁପଚାପ ଇନୁ ଯାଅ। ଯିବାର ଲୋକ କେ ଆମେ? ତ ଜାନିଛ ତ କହ, ଯଦି ନାଇଁ ଯାଅ ବୋଲେ। ବାବୁ, ଯୁଦ୍ଧକେ ଯାଇଥିବୁ ରେ ବାବୁ। ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୋଏ ବିଲା। ଯୁଦ୍ଧ କଲା ବେଲକେ ଅସ୍ତ୍ର ଲେପି ଗଲା ବୋଲେ ନାଇଁ ହୋଏ। ଲେପଲା ଅସ୍ତ୍ର ବି ବୁଥବାକେ ପଡ଼ବା। 125 ବର୍ଷ ପରେ ତୁମେ ଦେହ ତ୍ୟାଗ କଲ, ମରିଗଲ, ତୁମେ କେନ୍ତା କରି ମରିଗଲ ବୋଲୁଛନ୍? ବାବୁ, ଯେତେବେଲେ ମୋର ଯଦୁବଂଶକେ ମୁଇଁ କାଦମ୍ବରୀ ରସରେ ମାରିଦେଲି, ଯେତେବେଲେ କାଦମ୍ବରୀ ରସରେ ମାରିଦେଲି, ମୋର ମନଟା ବାଇବିଛୋ ହେଇଗଲା। ଯେତେବେଲେ ବାଇବିଛୋ ହେଇଗଲା, ଗାଁରେ ଯଦି ଜଣେ ମରିଗଲେ ଗାଁଟା କେନ୍ତା ଲାଗ୍ସି? ପୁରା ଶୂନଶାନ ଲାଗବା। ଗାଁଟା ଶୂନଶାନ ଲାଗି ଯାଉଛେ ଜଣେ ମରିଗଲେ। ହଏ। ଯଦି ମୋର ଯଦୁବଂଶକେ ମୁଇଁ ନିକ୍ଷେପ କରି ମାରିଦେଲି, ହଏ। ମୋର ମନଟା କେନ୍ତା ଲାଗୁଥିବା? ଆର୍ ବାଇବିଛୋ ଲାଗିଯିବା। ମୁଇଁ ବାଇବିଛୋ ହେଇକରି ମୁଇଁ କେନକେ ଭାଗି ଯାଇଥିଲି ଜାନିଛୁ? କେନକେ ଯାଇଥିଲ? କେନକେ ଯାଇଥିଲ? ଆଗୋ ଏ ରକାର ବଣରେ ଗୋ ଶିଆଳି ଲତା ରେ, ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ଏ ରକାର ବଣରେ ଗୋ ଶିଆଳି ଲତା ରେ, ତଳେ ଶୟନ କରିଲି ଆଗେ ସୁଜ୍ଞାନ ରେ। ହେମନ୍ତ ସମୟେ ଜରା ସେଠାରେ ମିଳିଲା। ମୃଗ ବଳି ଶର ମତେ ପ୍ରହାର କରିଲା। ସଖା, ଯେତେବେଲେ ମୋର୍ ଯଦୁବଂଶକେ ମୁଇଁ ମାରିଦେଲି କାଦମ୍ବରୀ ରସରେ, ମୋର୍ ମନଟା ଯେତେବେଲେ ବାଇବିଚ୍ଛ ହେଇଗଲା ରେ ବାବୁ, ଯେତେବେଲେ ମୋର୍ ମନଟା ବାଇବିଚ୍ଛ ହେଇଗଲା, ମୁଇଁ ଏରକା ବନକେ ପଲେଇ ଗଲି। ଆର୍ ସେ ଏରକା ବନେ ମୁଇଁ ଶିଆଲି ଲତା ତଲେ ମୋର୍ ବାମ ଗୋଡ଼କେ ଛନ୍ଦିକିରି ମୁଇଁ ଶୁଇଥାଏଁ। ମୋର୍ ଯଦୁବଂଶର କଥା ମୋର୍ ମନେ ମନେ ମୁଇଁ ଭାବୁଥାଏଁ। ଆଜି ମୋର୍ ଯଦୁବଂଶକେ ମୁଇଁ ସାଫ କରି ମାରିଦେନି ବୋଲି ମୋର୍ ମନେ ମନେ ଭାବୁଥାଏଁ। ଇ ଟାଇମରେ କାଣା ହେଇଛେ, ଜାରା ଏରକା ବନକେ ପଲେଇ ଆଇଛେ ମୃଗ ମାରି, ଦେଖିଦେଲା ମୁଇଁ ଶିଆଲି ଲତା ତଲେ ଶୁଇଛେଁ, ମୋର୍ ପାତ୍‌କେ ମୋର୍ ହଲଉଥାଏଁ। ଜାରା ଦେଖିକରି ମତେ ସେନେ ଏଟା ମୃଗ ପଟେ ଶୁଇଛେ, ତାର୍ କାନ୍‌କେ ହଲଉଛେ ବୋଲୁଛେ, ମୋର୍ ପାତ୍‌କେ ମୁଇଁ ହଲଉଥାଏଁ ଯେ। ସେ ଏରକା ବନେ ମତେ ଜାରା ଶବର ଶର ମାରି ଦେଇଥିଲା। କିଏ କେ ତମକୁ ବୋହି କରି ନେଇଥିଲେ ବୋଲୁଛନ୍। ଆଗୋ ପଞ୍ଚୁ ପାଣ୍ଡବ ଯେ ଆସି ମତେ ବୋହି ନେଲେ, ଚନ୍ଦନ କାଠରେ ମୋର ପିଣ୍ଡକୁ ପୋଡ଼ିଲେ। ବାବୁ, ପଞ୍ଚୁ ପାଣ୍ଡବ ଆସିକରି, ଶବର ବୁଢ଼ା ବସ୍ତିରେ ଯେତେ ଲୋକ୍ ଥିଲେ ଆସିକରି ମୋର୍ ପିଣ୍ଡକେ ବୋହି ନେଲେ ଆର୍ ପୁଡ଼ାଲେ। କାଁ କାଠେ ତୁମର ପିଣ୍ଡକେ ପୁଡ଼େଇଥିଲେ ବୋଲୁଛନ୍। କେତେ ଭାର୍ କାଠ ଲାଗିଥିଲା ଆର୍ କେତେ ଘିଚି ଲାଗିଥିଲା? ଅଗୁର ଚନ୍ଦନ କାଠରେ ମୋର୍ ପିଣ୍ଡକେ ପୁଡ଼େଇଥିଲେ। 3 ଲକ୍ଷ ଭାର୍ କାଠ ଲାଗିଥିଲା, 2 ଲକ୍ଷ ଘି ଟିନ୍ ଲାଗିଥିଲା। ପହେଲା ତମକୁ ମୁଖାଗ୍ନି କେ ଲଗେଇଥିଲା ବୋଲୁଛନ୍। ଆଗୋ ଅର୍ଜୁନ ଯେ ମୁଖାଗ୍ନି ମତେ ଲଗାଇଲା, 7 ଦିନ 7 ରାତି ପିଣ୍ଡ ନ ପୋଡ଼ିଲା। ଯେତେବେଲେ ମତେ ପୁଡ଼ାଲେ ରେ ବାବୁ, ଅର୍ଜୁନ ପହେଲା ମତେ ମୁଖାଗ୍ନି ଲଗେଇଥିଲେ। 7 ଦିନ 7 ରାତ ତକ୍ ମୋର୍ ପିଣ୍ଡକେ ପୁଡ଼ାଲେ, ମୋର୍ ପିଣ୍ଡ ନାଇଁ ପୁଡ଼ଲା ବାବୁ। ପୁଡ଼ଲା, ଆଁଠୁରୁ ତଲକେ ପୁଡ଼ିଗଲା, କହନିରୁ ହାତଟା ମୋର୍ ପୁଡ଼ିଗଲା, ଯେତେ ପାପ ଅଂଶ ପୁଡ଼ିଗଲା, ଦାରୁ ବ୍ରହ୍ମ ମୋର୍ ରହିଗଲା। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ଏ, ହେଲା କେ ପରେଲ? ନନି ଲୋ। 7 ଦିନ 7 ରାତ ବାବୁର ପିଣ୍ଡକେ ପୁଡ଼ାଲେ। ହଁ। 3 ଲକ୍ଷ ଭାର କାଠ, ହଁ। 2 ଲକ୍ଷ ଘି ଟିନ୍। ହଏ। ନନି, ନାଇଁ ପୁଡ଼ଲା। ହଁ। ପୁଡ଼ଲା ଯେ ଆଁଠୁନୁ ତଲକେ ପୁଡ଼ିଗଲା, ହଁ। କୁହନିନୁ ତଲକେ ପୁଡ଼ିଗଲା। ହଏ। ଯେତେ ପାପ ଅଂଶଟା ପୁଡ଼ିଗଲା, ହଁ। ଦାରୁ ବ୍ରହ୍ମ ରହିଗଲା ବୋଲଛନ୍। ହଏ। ସେ ଦାରୁ ବ୍ରହ୍ମ ଯେ ରହିଗଲା, ହଁ। ସେ ଦାରୁ ବ୍ରହ୍ମ ଗଲା କାହିଁ ବୋଲ? ସେ ଦାରୁ ବ୍ରହ୍ମ ଗଲା କାହିଁ ଯେ କହ? ସେ ଦାରୁ ବ୍ରହ୍ମ ଆର୍ କାହିଁ ଯିବା, ଯେନ୍ ଜାଗାରେ ପୁଡ଼େଇଛନ୍ ସେ ଜାଗାରେ ପଡ଼ିଛେ ସେ ମୋର୍। କାହିଁ ଗଲା ଯେ କହ, ବାରଡ଼େ ହଲେ ନି ମାର, ଯେନ୍ ପଚରା ହଉଛେ କହ। ବାବୁ, ଯେନ୍ ପୁଡ଼ାଲେ ତମର ଯେନ୍ ଦାରୁ ବ୍ରହ୍ମଟା ନେ ପୁଡ଼ଲା, କାହିଁ ଗଲା ବୋଲଛନ୍? ଆଗୋ ଶୂନ୍ୟରୁ ଆକାଶବାଣୀ ଅର୍ଜୁନ ଶୁଣିଲା, ବାଙ୍କି ମୁହାଣରେ ତାକୁ ଭସାଇ ନ ଦେଲା। ବାବୁ, ଶୂନ୍ୟରୁ ଆକାଶବାଣୀ ହେଲା ଅର୍ଜୁନକେ, ବାବୁରେ ଅର୍ଜୁନ, 7 ଦିନ 7 ରାତ କାଣା ମାସ ମାସ ଧରିକିରି ପୁଡ଼ାଲେ ଗଲେ ମୋର୍ ପିଣ୍ଡକେ ତୁଇ ପୁଡ଼େଇ ନାଇଁ ପାରୁ। ହଁ। ଇ ମୋର୍ ପିଣ୍ଡକେ ତୁଇ ନେଇଯା, ବାଙ୍କି ମହାନଦୀରେ ଉହଲେ ଦେ ବୋଲି କହିଥିଲେ। ହେଲା କେ ପଚରା ତ? ନା ଲୋ ବହୁ। ଇହାଦେ ହେଲା। ନନୀ। ଓ। ବାଙ୍କି ମହାନଦୀରେ ନେ ଉହୁଲେଇ ଦେବୁ ବଏଲି ବୋଲୁଛନ୍। ହଁ। ବାଙ୍କି ମହାନଦୀରେ ଯେନ୍ ନେଇକରି ଉହୁଲେଇ ଦେଲେ, ହଁ। ଉହୁଲି ଉହୁଲି କେନ୍ ଆଡ଼କେ ପଲେଇ ଗଲା, ହଏ। କି କେନ ଅଜେଇ ହେଲା, ହଁ। କି ପିଣ୍ଡରେ ବାଏଲ୍ ପାତି ହେଲା, ହଁ। କି ସେ ପିଣ୍ଡକେ ମାଛ ମଗର ଖାଇଲା, ପିଣ୍ଡ ଗଲା କାହିଁ? ପିଣ୍ଡ ଗଲା କାହିଁ ଯେ ଫେର୍ କହ। ନଦୀରେ ଯେନ୍ ବାଙ୍କି ମହାନଦୀରେ ତୁମର ପିଣ୍ଡକେ ଉହୁଲେଇ ଦେଲେ, ସେ ପିଣ୍ଡକେ ମାଛ ଖାଇଲା କି ମଗର ଗିଲି ଦେଲା କି ବାଲ୍ ଟାପି ହେଲା କେଁ ବୋଲୁଛନ୍। ମୋର୍ ପିଣ୍ଡକେ ବାଙ୍କି ମହାନଦୀରେ ଯେନ୍ ଉହୁଲେଇ ଦେଲେ, ମୋର୍ ପିଣ୍ଡକେ ମାଛ୍ ନେ ଖାଇ କି ମଗର ଗିଲି ନେ ଦେଇ କି ବାଲ୍ ଟାପି ଗଲେ ନେ ହୋଇ। ତ ଗଲା କାହିଁ ଯେ କହ। ବାବୁ, ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ବାବୁରେ ବିଶ୍ୱବସୁ, ବାଙ୍କି ମହାନଦୀରେ ମୋର୍ ଦାରୁ ବ୍ରହ୍ମଟା ଉହୁଲି ଯାଉଛେ। ତୁଇ ବାଙ୍କି ମହାନଦୀକେ ଯା, ଆର୍ ସେ ମୋର୍ ଦାରୁ ବ୍ରହ୍ମକେ ଆନିକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ତୁଇ ମତେ ପୂଜା କର ବୋଲିକରି ବିଶ୍ୱବସୁ ଶବରକେ ସ୍ୱପ୍ନ ହେଲା। ସେ ବିଶ୍ୱବସୁ ଶବର ଆସିକରି ବାଙ୍କି ମହାନଦୀରୁ ମୋର୍ ସେ ଦାରୁ ବ୍ରହ୍ମକେ ନେଇକରି ଜଙ୍ଗଲ ଭିତରେ ବାଘର ଗୁମ୍ଫାନେ ରଖିକରି ମତେ ନୀଳ ମାଧବ ନାଁରେ ମତେ ପୂଜା କରେ। ଶବର ବୁଢ଼ାର ଗୁଟେ ଝିଟେ ଥିଲା ରେ ବାବୁ, ତାର୍ ନାଁ ଲଲିତା। ଲଲିତା ସକାଲୁ ଫୁଲ ତୁଲି ଦେ, ମତେ ବିଶ୍ୱବସୁ ଶବର ସକାଲ ପାଲେ ମତେ ପୂଜା କରୁଥିଲା। ଶୂନ୍ୟରୁ ଆକାଶବାଣୀ ହେଲା ପୁରୀର ରାଜା ଇନ୍ଦ୍ରଦ୍ୟୁମ୍ନକେ, ବିଦ୍ୟାପତିକେ। ରାଜା ଇନ୍ଦ୍ରଦ୍ୟୁମ୍ନ ବିଦ୍ୟାପତି ଆସିକରି ଲଲିତା ସାଙ୍ଗେ ବିଦ୍ୟାପତିକେ ବିହା କରି କରି ମୋର୍ ସେ ଦାରୁ ବ୍ରହ୍ମକେ ନେଇଗଲେ। କେନିକେ ନେଇଗଲେ? ନେଇଗଲେ ବୋଲେ ହେବା, କେନିକେ ନେଲେ ଯେ କହ। ବର୍ତ୍ତମାନ ମୋର୍ ଦାରୁ ବ୍ରହ୍ମ ଥୁଆ ହେଇଛେ, ଏବେ ଗଲେ ଦେଖି ପାରବ। ଆଚ୍ଛା, ଅଛେ। କେନ ଥୁଆ ହେଇଛେ ଯେ କହ। ଟଙ୍କା 5000 ଖଞ୍ଜି ପାରବ? 10,000 ବୋଲେ ବି ଖଞ୍ଜିମୁ ଯେ, କେନ ଅଛେ ଯେ କହ। କହିଦେମା। ଆମର୍ ପିଣ୍ଡକେ ଦେଖି ଯିବାର୍ ତାର୍ ଇଚ୍ଛା ହେଲାନ। ଆଗୋ ପୁରୀର ଶ୍ରୀମନ୍ଦିରରେ ପୂଜା ମୁଁ ପାଉଛି, ଇ କଲି ଯୁଗେ ଭକ୍ତଙ୍କର ପାପ ମୁଁ ହରୁଛି। ଆଗୋ, ଇ କଲି ଯୁଗେ ମୁଇଁ ପୁରୀରେ ଅଛେଁ, ବଡ଼ ଦେଉଲେ ଅଛେଁ। ହଁ। ଜଗନ୍ନାଥ ନାମରେ ମୁଇଁ ପୂଜା ପାଉଛେଁ। ହଏ। ଠୁଠା ଜଗନ୍ନାଥ ହେଇ ବସିଛେଁ। ହଁ। ଇ କଲି ଯୁଗର ଭକ୍ତମାନେ ମତେ ଦେଖିକି ପୂଜା କରୁଛନ୍, ମୁଇଁ ପାପ ଖଣ୍ଡନ କରୁଛେଁ। ହେ ଯେନ୍ ପାପ କରିଥିଲ ଯେ, ହେଥିର୍ ଲାଗି ତ ପୁଲା ହେ ଆଁଠୁ ନୁ ତଲକେ ଆର୍ କୁହୁନି ନୁ ତଲକେ ହାତେ ଛୁଟା ହେଇକିରି ବଇଛ କେ। ବାବୁ, କେନ୍ ପୁରାଣନେ ଅଛେ ବୋଲୁଥିଲେ? ଆଗୋ ଶିବ ପୁଟେ ଲୋକ ହୋଇ ଶୁଣ ହେ ସୁଜନ, ଏ ବ୍ୟାସଙ୍କର ମହାଭାରତ ପଢ଼ ହେ ଯାଇଣ। ବାବୁ, ଇଟା ଶିବ ପୁଟେ ଲେଖିଥିଲେ, ବ୍ୟାସଦେବ ଯେନ୍ ଲେଖିଛନ୍ ମହାଭାରତ, ସେ ମହାଭାରତରେ କୃଷ୍ଣଙ୍କର ଜନ୍ମରୁ ମୃତ୍ୟୁ ତକ ଅଛେ। ହେଲା କାଁ ଟିକେ ପଚରା ତ। ନା ଲୋ ବହୁ। ମା, ଇହାଦେ ହେଲା ଲୋ। ନା ଲୋ ନନୀ। ମା, ହେଲାନ ଯେ 3 ବଜାନୁ ଆସ୍ଲନ, ସକାଲ ପାଏଲାନ। ତୁମର ମା ଘରେ ଖୁଜୁଥିବେ, ଯ ଜନ ବଲ। ବାବୁ ଗୋ। କାଁ ହେଲା ଗୋ? ଆଗୋ, ତୁମର ଘରକେ ଜନ ଗୋ, ତୁମର ମା ତମକେ ନୁରୁଥିବେ। ଆମକୁ ନୁରୁଥିବେ। କେତେ ଆଶା କରି ମାମୁ ଘର ବୋଲି ଆସିଛୁ।